ଚନ୍ଦ୍ରସେନପୁରେ ପ୍ରବେଶ ହେଲେ। ଇ ମାତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଆଗୋ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଇ ମା ରାଧାକୁ ଭେଟିଲେ ଏକାନ୍ତ ଯୁଗେ ହୋ। ଦେଖି ରାଧିକା ଚଞ୍ଚଳ। ଆଗୋ ଧରି ଧରି। ତମର ମନୁଷ ନାଇଁ ନା କେରେ ମାଙ୍ଗନି ବରବାର ଜି? ଯେନ୍ ବିଷ ଖାଇକରି ମରିଗଲା ଯେ ସରେ ତ ତୋପି କରି ଆସନୁ। ଆଗୋ ଧରି ଦୂତୀ କରଗ ନେଇ ନିଜ ପୁର ସଜନୀ ମୋ ସଖୀରେ କିଣି ମନ୍ତେ ନିଜେ ଘର। ଏ ମା ଗୋ, ଏନ୍ତି ନାଇଁ କରବନୁ ମକର। ଧରିକରି ଜୁଝେଇ ଦଉଛ ଯେ। ମୁଇଁ ତ ଚମକୁଛ, ମାରି କରି ଘିଚି ଦଉଛ, ହଁ? ନାଇଁ ଗୋ, ହେଟା ତ ଜୁଝଉଛେ। ନାଇଁ, ଛି ଦେଖଲେ। ଯାହାର ବି ମୁଇଁ ନ୍ୟାୟକେ କହେସି। କହ, କହ। ୟା ନୂଆଖାଇ ଗଲା, ତୋର ବାସି ଗଲା, ଗଲା। ତୋର ଗଣେଶ ପୂଜା ଗଲା, ଗଲା। ତୋର ତିହାର ଗଲା। ଗଲା। ଏବେ ବିଶ୍ୱକର୍ମା ପୂଜା ଆସି। ବିଶ୍ୱକର୍ମାରେ ଥୋ ତ, ବିଶ୍ୱକର୍ମା ବଲସି ଦେଖ ତ, ହେଁ? ବିଶ୍ୱକର୍ମା ପୂଜା ଆସି ନା। ହଁ। ହେତେ ଦିନୁ ମୋର ମକରକେ କେନ୍ ଗାନୁ ଆମର ସିହିନୀ ଗାନେ ଦେଖନି ବଲି କରି, ହେଟା ଟିକେ ଗଲେ ମିଲା ମୁଲି, ଗଲେ ମିଲା ମୁଲି। ଏ ବାଗୋ। ବଦମାସିଆ ମୋର ଲଗେ ଗଲେ ମିଲୁଛି ଦେଖ, ହେଁ? ଓଏ। ହେଟା ଟିକେ ଗଲେ ମିଲା। ଓ। ଆରେ କିନ୍ କିନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ ଫୁଲ? ଘରେ ଥିଲେ ହେବ କେଁ, ଆଜି ପରେ ପବିତ୍ର ପୁଅ ଜୁଇତିଆ। ଇ ପେନ୍ ମାରୁଛେ, ନୁନିଆ ମାଛ ବିକ୍ରି ହେବା ଯେ ଜିମେର୍ ଛାତ କରି ବସେଥିମି କେଁ? ହେଥିଲାଗି ବଜାର ବନ୍ଦ କନି ଆର୍ ତମର ବାଟ ବୁଲି ଯାଇଛେ। ତମେ ଜିନ୍ତା ନାଇଁ କରି? ଜିନ୍ତା ନାଇଁ କରି ମା। ଆମ ଘରେ କେତେ ପୂଜା ପାଠ କରିଛୁ, ଏଟା ଦେଖୁଛ କି? ଝାଏଁ ଝାଏଁ ଉଲ୍ଟି ଦେଖନ। ଇ ଦଶରା ମାସର ପୁଅ ଜୁଇତା ଆଜି ସରେଇ ଦେଲୁ ନ। ମୁଇଁ ବି କରମି ବଲଥିନି ରେ ମକର, ମୋର୍ ଆଖିର୍ ଦାନା, ମୋର୍ ଘରର୍ ଗୁସିଆଁ ଠିକ୍। ତମର କାଁ ପୁଅ ମୁନୁଷ ଚିନ୍ତା ଅଛେ ଯେ କରତେ। ବନେ ନି ନା ଗୋ, ଖାଲି। ହେଥିର୍ ଲାଗି ମାଙ୍ଗ ବି ନି ଭରବାର୍ ନା। ଓଏ, କେତେବେଲେ ଛାଁଟି ଯାରେ, କେତେ ପୁଛୁଥିମି ମୁଇଁ। ଇ ଦଶରା ମାସର ପୁଅ ଜୁଇତିଆ ସାରି ଦେଲୁ ନା। ଆରେ କେନ୍ କେନ୍ ଆଡ଼େ ଯାଉଛ ରେ ମୋର ଗୁଲାପ, ମୋର ସମକତା ଗଜାମୁଗ ମକର। ଝାଏଁ ଝାଏଁ ଉଲ୍ଟି ଦେଖନ, ସାଏଁ ସାଏଁ ଉଲ୍ଟି ଦେଖନ, ଦଶରା ମାସର ପୁଅ ଜୁଇତା ଆସିଗଲାନ। ଇ ଦଶରା ମାସର ପୁଅ ଜୁଇତା ଆସିଗଲାନ। ଆମେ ଦୁଇ ଜଣ ଯାଇଥିନୁ ରଥ ଯାତରା, ସଜନୀ ଦୁତିଆ ଯାତରା। ଆରୁ ହାତକେ ଧରି ଘିଚି ନେଲା ଗୁଡ଼ିଆ ପସରା। ସେ କଥା ମାନେ ମନେ ପକାସ, ରଥଯାତ୍ରା କଥା ମାନେ ରେ। ବେଲପଡ଼ା, ବେଲପଡ଼ା। ବେଲପଡ଼ାର ପିଲାମାନେ କେନ୍ତା ହୁରୁରିଆନୁ, ସେ କଦଲୀକେ ଗନା ରାପାଡ଼ ରାପାଡ଼ ମାରିଦେଲେ ଯେ। ହେନ୍ତି ବୋଲଛ, ଚିପି ଦେଇଥିଲା ନା ମତେ। ଆରେ ଆମେ ଦୁଇ ଜଣ ଯାଇଥିନୁ ରଥ ଯାତରା, ସଜନୀ ଦୁତିଆ ଯାତରା। ଆରେ ହାତକେ ଧରି ଘିଚି ନେଲା ଗୁଡ଼ିଆ ପସରା। ଆର୍ କାଣା କଲେ? କାନି ପନ୍ତେ ଗଠେଇ ଦେଲା। ଏ ବୋମ୍ବା, ବୋମ୍ବା। କାଣା? କାନି ପନ୍ତେ ଗଠେଇ ଦେଲା। ଇ ରସଗୁଲା କାକରା ମନେ ନେଇନ। କେନ୍ କେନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ, ଏ ମୋର ସମକଟା ଗଜାମୁଗ ମକର। ଝାଏଁ ଝାଏଁ ଉଲ୍ଟି ଦେଖନ, ଝାଏଁ ଝାଏଁ ଉଲ୍ଟି ଦେଖନ, ଦଶରା ମାସର କରସ ଯେ ଖାଇ ଖାଇ କରି କରସ କି? ଭୋକେ କାଁ? ଏ ମା, ଇ ଭୋକେ ସେ କରମୁ। ଲୋକ୍ ପାନି ଫୁଟେ ନି ପିଅନ୍ ବୋଲି ନିଜର ଭାଇ। ସେ ଜିତା ନାଇଁ ହେଲେ ନାଇଁ ହୋ ମା। ସକାଲେ ଗୁଟେ ଗିଲାସ ଗୁରସ କଞ୍ଚାଟା ପିଇଛେଁ। ଆର୍ 12 ବଜେ ବାସି ଖେନି, ଆର୍ ରାତି ଗରମ ଖେଇକରି। ଆର୍ ସେ ନାକଚନା ଫୁଲେ। ସେ ନାକଚନା ଗହନି ଗହନି ସକାଲେ ଖେନି। ଆରେ ଦେବାର ନେବାର ନାଇଁ ଅଟେ, କଥା ପଦେ ସାର୍, ମକର କଥା ପଦେ ସାର୍। ମରିଗଲେ ସାଙ୍ଗେ ଜୀବନ ଯାଏସି କେ କାହା। ମୁଇଁ ତ ଠାଡ଼େ ଠାଡ଼େ ଶୁଖି ଗଲିନ। କେନ୍ତେ ନା ଯାଉଛ ରେ ମୋର ଗୋଲାପ, ଏ ମୋ ସମକଟା ଗଜା ମୁଙ୍ଗ ମକର। ସାଏଁ ସାଏଁ ଉଲ୍ଟି ଦେଖ ନ, ସାଏଁ ସାଏଁ ଉଲ୍ଟି ଦେଖ ନ, ଏ ଦଶରା ମାସର ଭାଇ ଜିତା ଆସିଯିବା ନ, ଦଶରା ମାସର ଭାଇ ଜିତା ଆସିଯିବା ନ। ମକରା ଲୋ, କେଭେ ନେକି କାଲି ନାଇଁ ଦେଖ ତୁ ଏତେ ରାତି ଭାଇ ଖାଇ ଆସଲେ ଯେ। ଇଟା ହେଲେ ନୀତି। ହାବା ଶୁନଲାକେ ଝାଣମି ବଲି ହେଇଛି। ହଏ ରେ ମକର, ଏତେ ପବିତ୍ର ଦିନରେ ତମେ ଆମ ଘରକୁ କେନ୍ତା ଆସଲ? ଯା, ତମେ ଯଦି ରେ ଆଜି ତ ସବୁ ମନା। ତମର ଲାଗି କାଇଁ ଶାଗ ତୁନ ନା ରାନ୍ଧମା? ଆମର ଘର। ହଁ। ଦାଇଲ କରିଥିନୁ। ତମ ଘର କଥା। ଦାଇଲ କରିଥିନୁ, ଆରୁ ମିର୍ଚା ବୋଲି କାଟିଦେନୁ, ଆର୍ ଶିକାର। ଆର୍ ସୁକା ବରି ଏକ୍ସଟ୍ରା ଗୁଟେ ଗୁଟେ ଭାତେ ଦିଆ ହେଲା। ଦିଅ, ଆମ ସାନ ପିଲା ତ, ଏମା ଆର୍ ଖନେ ଦେ, ଆର୍ ଖନେ ଦେ, ସୁଆନ ଲାଗୁଛେ, ସୁଆନ ଲାଗୁଛେ, ସୁଆନ ଲାଗୁଛେ। ଏନ୍ତା ଚାଟି ଚାଟି ଖେଇଛେ ରେ ମକର। ନାକେ କଥା ହେସନ୍ ତମର ପିଲା? ଯା, ନାକେ ନେ ନା, ଗେନ୍ ଗେଲି ଗଲା ନା, ଗୁଟେ ଭୁଟୁ ଚୁଟି ହେଇଯାଇଛେ। ଯେ ହେ କଥା ଛାଡ଼ ରେ ମକର, ତମର ଘର ଆଡ଼େ କେନ୍ତା କେନ୍ତା? ଇଏ ମାଇ ହାର ଗୁଟେ କେବେ କିନଲ ରେ? ଯା, ଇଟା ତ ଜିତା ନାଇଁ। ସୁନ୍ଦର ଦିଶୁଛି, ବଢ଼ିଆ ଦିଶୁଛି। ଜିତା ନାଇଁ କର ମାନେ ଆର୍ ମୁହଁକେ ହୁକ୍ କରିଦେନି ଯେ ସାଙ୍ଗେ ସାଙ୍ଗେ ଗଲେ ଆର୍ ଇଟା ଆନଲେ। କେତେ, କେତେ? କେତେ? ଇଟା ଲଲଠନ ଚିପି କରି ଦେଖ କଣ ଝିଲମିଲାସି ଯେ। ଇଟା ତ ଗୋ। ମା, ଦାଁତ ମାନେ ଭାଙ୍ଗି ଭାଙ୍ଗି ଗଲା ନା ଗୋ। ଏ ମା, ତମେ ଦାଁତ ନାଇଁ ବଲ, ହେତି ବି ଦିଅ ଅଛନ୍, ଅଧା କିଲୋ ପେଲି ଦେବେ, ହାଡ଼ ହାଡ଼। ଇଛନ୍ ବି ଝିଅ, ଦୁଇ ଦନା, ତିନ୍ ଥର, ତିନ୍ ଦନା ଖାଏସନ୍। ଆଖନେ ଦେ, ଆଖନେ ଦେ। ଆର୍ ଆଖନେ ଦେ, ସୁଆନ ଲାଗୁଛେ ଗାଁ ବଲସନ୍ ନାଇଁ ଗୋ। ହସୁଛନ୍। ଯେ କହ, କାଏଁ ହେଲା ଏତେ ରାତି ଆସି? ତମେ ଯଦି କିଛି କଥା ନାଇଁ କହବ ବୋଇଲେ ଆମେ ଦୁଇ ଲୋକ ଗୁପ୍ତ ଭାବ ଦେ, ଆପଣକେ ଆମେ କଥା ଗୁଟେ କହମା ବୋଲଛୁଁ। ଆପଣକେ ମୁଇଁ ଜଣାଉଛେଁ। ଯେ କାଏଁ କଥା କହ? କହମା କାଏଁ? ତମର ଘରେ କିଏ ତମେ ଡରୁଛ କେଲେ? ନାଇଁ, ନାଇଁ, ଏଇ ଯେ ପଚରା ଚାଲ ଗୋ। ତମର ଘରେ କିଏ କିଏ ଅଛନ୍ ମକର? ଏତେ ରାତି କିଏ ଥିବେ? ମୁଇଁ ଶୁଇଥିଲି, ଆଉ ମତେ ଏବେ ଘାଣ୍ଟି ଦଉଛେ ନିନ୍ଦରେ, ଦିନ ବେଲେ ନାଇଁ ପଡୁଛେ, ରାତ ବେଲେ ଖାଲି ଝୁମରା ପଡୁଛେ। ଲୁମି ହେଇଯାଉଥିଲା ଯେ ମୁଇଁ ବି ସୁର ପାଇସି। ଯେ ଶୁନ, କହୁଛେଁ। ତମର ନନୀ। ଆଚ୍ଛା, ତମର ନନୀ ଗୁଟେ ଥିଲା, ମରିଗଲା ବୋଇଲେ ଯେ ସତ୍? କିଏ କହିଲା? ଯା, ରାବା ହେଇଯାଇଥିଲା ନା ଆମର ଡୁରକା ମୁଡାତି। ହେଟା ଏ ଗାଁ ଲୋକ ନେଇ ପଟନି, ଆମର ନନୀ ସଙ୍ଗେ ଏନ୍ତା କହି କୁହା ଦେଇଥିବେ। ବୁଆ ଭଲି ବୁଆ ବାଲ କେନ୍ତି କହିଲା ନା ଗୋ। ଚାଲ, କହ, କହ। ଆଗୋ ଇ ଦୁତିକା ବଇଲେ ଶୁଣଲ ସହି, ଇ ଗୁପତର କଥା ଏ କହୁଛି ମୁହିଁ। ଇ ମା ମକର, ଏ ମୋର୍ କାନ୍ତ ଲେଖାଏ କହ ଗୋ, କାନ୍ତ ଲେଖାଏ କହ। ବୋଇଲେ ଗୁପତର କଥା ବୋଇଲେ ରେ ମକର, ଆମର ପଡ଼ା ଲୋକର ଇ କାନ୍ଥି ସାରା ବି କାନ ଅଛି, ଶୁନି ପକା। ହେନ୍ତା ଏ। ଇ ମା ଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ପିଲା ପଠେଇଛନ୍? ସେ ପିଲା ପଠେଇଛନ୍। କାଁ ବୋଲି କରି? ଇ ତୁମ ଠାରେ ତାଙ୍କର ବଲିଛି ମନ ଯେ ସେ ତ ପୁରୁଷ ଚନ୍ଦ୍ର। ଆଗୋ ଇ କୃଷ୍ଣ ଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ, ବିହରିବ ରଙ୍ଗେ। ବିହରିବ ରଙ୍ଗେ। ବିହରବା? ବୋଇଲେ ତାକର ବାଟ ଆମର ଆଡ଼େ ଯଦି ଆଗେ ଧାନ ଚଉଲ ନୂଆ ନୁଇ ଖେଇଦେଲେ ବିହିଡ଼ସନ୍। ଠିକ୍ କଥା କହ ତ, କାଁ ବୋଇଲେ ପିଲା, ସତ୍ କରି କହ। କୃଷ୍ଣଚନ୍ଦ୍ର ସଙ୍ଗେ ବିହରିବ ରଙ୍ଗେ ବେଲେ। ହେନ୍ତି ହେ। ଡାଇରେକ୍ଟ କହେମି ତ। ହଁ, କହ। ଇ ଏ ମା, ଏ ମା କୃଷ୍ଣଚନ୍ଦ୍ର। ଏ ମା ଦୂତିକା ବଇଲେ ଶୁଣଲୋ ସଇ, ଗୁପତର କଥା ଏ କହୁଛି ମୁଇଁ। ଆଗୋ ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଁ, ବଡ଼ ହେଲେ ନା। କି ତୁମଠାରେ ତାଙ୍କର ବଲିଛି ମନ ଯେ ସେ ତ ପୁରୁଷ ଭ୍ରମର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ, ବିହରିବ ରଙ୍ଗେ। ହଁ, ଠିକ୍ ଅଛେ ପୁତା। ସଜନୀ ଲୋ। ଦେଖ ତ, ଦେଖ ତ, ପୁଅ ଭାଗ୍ୟ ଥିଲା ତୋର। ତମକୁ ଲାଜ ସରମ ଟିକେ ଲାଗ୍ସି କି ନାଇଁ ଲାଗେ ନା? ହେଟା କାଁ ଲାଜ ସରମ? ଇ ମନୁଷ କରା ବି ଲାଜ ସରମ। ଇହାଦେ କାଲିର ଆମେ ପୁଅ ଜିନ୍ତା କରି କରି ସମସ୍ତେ ସୁଖ ଶାନ୍ତିରେ ଦିନ ଯାପନ କରୁଛୁ। ଆଉ ଇ କଥା କହବା ଲାଗି ଆଜି ମୋର୍ ଘରକେ ଆସି। ଆଗୋ, ତା ସୁଖ, ପଜିତା, ପଜିତା ଯେ ତାକର ପେଟ ସୁଖ ଶାନ୍ତି ଅଛନ୍ କରି। ହେ ପିଲା ମତେ ପସନ୍ଦ କରୁଛନ୍ ଯେ ଏ କଥା ମତେ କହବା ଲାଗି ଅଛି। ଓଏ। ଆର୍ କିଛି କଥା ନାଇଁ। ଇ କଥା। ଆର୍ କିଛି କଥା ବି ନାଇଁ। ଇ କଥା। ଆର୍ କିଛି କଥା ବି ନାଇଁ। ଇ କଥା। ଆଗୋ ରାଧିକା ବଇଲେ ବାଇକି ହେଲୁ। ଏ ମା ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? କଥା କେନ୍ତା କହି ଆସିଛନ୍? ଏ, ଅସରେନ୍। ହେ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ନାଇଁ, ନାଇଁ, ଇଟା ପାପ କଥା। ଯେ ଇଟା ଭଲ୍ କଥା କହି ଆସିଛନ୍। ଇଟା ପାପ କଥା। ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦିଛେ। ଯେ ତମେ ଜାଣିଛ କି ନାଇଁ, ମାନେ ମକର ବିବାହିତା ସ୍ତ୍ରୀ ବୋଲି? ଏଇ ମନୁଷ କଲା ଲୋକ ମନୁଷ ନାଇଁ କରବାର ନା କେ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର। ଏ ମା ଶ୍ରୀକୃଷ୍ଣ ଅଟନ୍ତି। ଆଗୋ ଶ୍ରୀକୃଷ୍ଣ ଅଟନ୍ତି। ନେ ଭଣଜା। ଖାଇ ଖାଇ ମକର ସାଙ୍ଗ ବୋଲିକି ମୁଇଁ ଘରକେ ପସେଇ ଦେଲି ଯେ, କେଡ଼େ କଥାଟେ ମତେ କହି ଆସିଛନ୍, ଦେଖୁଛ ଗୋ ପିଲା? କେନ୍ତା କର ଟଣ୍ଟିକେ ମାଡ଼ି ନେମି ଆର୍ ମାଡ଼ି ନି ଆନମି, ହେଁ? ଏଦି ନାଇଁ କୁହରବାର, ମାଡ଼ ନି ଚେତିବା ଗୋ, ନେଲେ ଗରଲି ଯାସି। ଆଉ ଦିନେ ହେନ୍ତା କଥା ଯଦି ଭାଇ ଖାଇ କହି ଆସିଥିବା ତ, ତାର୍ ଟଣ୍ଟିକେ ପାରେକେ ମୁରି କରି ଫିକି ଦେତି। ପଲାଲା କେଁ? ପଲାଲା? କେନ୍ ଆଡ଼େ ଗଲା ଯେ ଦେଖା ଦର୍ଶନ ନାଇଁ ଗୋ, ଦୁଇ ଦମକା ଦେଲି ଯେ। କାଣା ଟେ ଆଣିଛେ ଏଟା? ଧର୍ମିଆ ରେନ୍ତି, ଝାଡ଼ି ଦେମିଆ ରେନ୍ତି, ଝାଡ଼ି ହେମି। ହଁ। ମତେ ମାରବ? ହଁ, ମାରି ଦେମି ଆର୍ ମାରି ହେବି କାଁଜେ? ଇ ଦୁଇ ଲୋକ ସଙ୍ଗେ ମତେ ତ ମାରବ। ଦୁଇକେ ଦୁଇ ଏକା ସାର୍ ମରମା। ମତେ ତ ମାରବ, ତମେ କାଁଜେ ମାରି ହଉଛ? ବେଲେ ଦୁଇ ଲୋକ ସଙ୍ଗେ ମରିଯିବ। ଦୁଇ ଲୋକ ସଙ୍ଗେ ମରିଗଲେ କିଏ ସେ? ଯେ ମତେ ମାରବା ଲାଗି ହେଡ଼େ ପଥର ଆଣିଛ? ହଁ। ଭାଇକେ ମୁଖ ଦଲନା ଲେକେ ଧରି ଦେବି ଜାନି। ହଁ, ମୁଇଁ ବି ଧରମି ଆର୍ ପୁରା ଦଲି ଦେମି ଯେ। ସାଙ୍ଗେ ସାଙ୍ଗେ। ହଁ। ମତେ ଦେଖ ରେ, ତାଲ ମୁଇଁ ଖାଇବୁ ରେ, ପିଇବୁ ରେ, ଘର ଅଛେ, ଦୁଆର ଅଛେ, ପିଲା ଚାଙ୍ଗାଟା ମୁଇଁ ଘିଚି ହଉଛେ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ। ର, ର, ର। ଆର୍ କିଛି ଯଦି ଜବାବ ଫୁଟଲା ବେଲେ ଝାଡ଼ମି ନା। ଏନ୍ତିଟା ମନା ଫାଡ଼ି ହେଇଯାସି। ଉସାରେ ଲାଗଲେ। ଇ ତାଙ୍କ ନାମେ କହି ନାଇଁ ପାଉଲୁ ଯଦି ତୁ ଅଟେ ବଡ଼େ ସିଆନି। ଏମାନ ଜାଣି ନାଇଁ କହିଥିବେ ପୁଣି। ରସି ଛିଡ଼ିଗଲା। ଦୂତୀକେ ଗୋ। ତୋର ତ ମନେ କରବୁ ବିଚାର। ଯାଉଛେ ରେ ଭାଇ, ଖାଇ। ଯଦି କାଁ କାଁ ଉତ୍ତର ମାରଲା ବେଲେ ଘିଚମି ଝାଡ଼ମି। ହଁ। କେନେ ରଖିଛୁ? ଆମର ବାକସ ଥି ଅଛେ। ଭାଇ ମାନେ ଶରୀର ନେ ପୁଣି ବାକସ। ଆରେ ମକର, ଲାଜୁ କେନ୍ ଭାଇ ଖାଇ। ହଁ, ଆରେ କାଁ? ଲାଜ ନ ହେଲାଟା। ସେ ପିଲାକେ ଯ କହେବ ତ, ପିଲାକେ କହବ କି ତୁମର ମାଇ ଘରକେ ତୁମେ ନିଜେ ଯିବ। ତୁମେ ନିଜ। ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାରା ଦେଇଥିବେ। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗିକରି ରହିଥିବେ। ଇ କଥା ପିଲାକେ ଯାଇକରି ଅତି ଶୀଘ୍ର ଜଣାଅ। ତମେ ନିଜ। ଆର୍ ପଥର ଇନେ ଛାଣା ଛୁଣି କରବନି, ଘରକେ ନେଇକରି ଯିବ। କେନ୍ଟା? ତମର ହେ ପଥର। ଗିଲି ଦେଲି ନା, ପେଟ ଭିତର ସମି ଯାଇଛେ, ଯେନ୍ ବାହାରବା କେଁ? ନାଇଁ ବୋଲଛନ୍, କେଁ ଉପାୟ? ଏ ମାନେ ବୋଇଲେ ଆର୍ କାଁ କରବ? ଯ ସେ ପିଲା। ନିଜ। ଆଗୋ ଇ ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ସେ ଅନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁହା ପର ଗୋ ଦୂତୀରେ ବୁଢ଼ା। ଆଗୋ ଦୂତୀ ପରବେ।